ବର୍ଷାରେ ଚାଷୀ ଭାଇମାନଙ୍କର ବହୁତ ସାରା ଚାଷଟା ନଷ୍ଟ ହେଲା, ବିଶେଷ କରି ଖାସ କରି ହେଲା ଆପଣଙ୍କର ଧାନଟା ଆଜ୍ଞା। ହେଲେ ଆମେ ଭିଡ଼ିଓ ବି ପୋଷ୍ଟ କରିଥିଲୁ ଆପଣକେ ଯେ ଆପଣ ଟୋଲ୍ ଫ୍ରି ନମ୍ବର ରହୁଛେ, ସେ ନମ୍ବରକେ ବି କଲ୍ କରି ଜଣା ହବ ବୋଲିକରି ଆଜ୍ଞା। କିନ୍ତୁ ଆଜି ମୁଇଁ ଯେନ୍ଟା ଆପଣକେ ଶିଖାବି ଯେ ଆପଣ ନିଜର ମୋବାଇଲରେ ହିଁ ଆପଣମାନେ କମ୍ପ୍ଲେନ୍ ଦର୍ଜ କରିପାରବେ, ଯେନ୍ ଆଜ୍ଞା ମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍। ଆପଣଙ୍କର ଅଦିନିଆ ବର୍ଷା ହଉ କିମ୍ବା ଯେକୌଣସି ଚାଷ ଲାଗି ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା କରିଛନ୍ ବୋଲେ ନିହାତି ମୁଇଁ ଯେନ୍ ପ୍ରୋସେସଟା ଆପଣଙ୍କୁ ବତାବି, ସେ ପ୍ରୋସେସ ହିସାବେ ଆପଣମାନେ କମ୍ପ୍ଲେନ୍ ଦର୍ଜ କରିପାରବେ। କିନ୍ତୁ କାଲି ବି ଆମେ ଭିଡ଼ିଓ ଅପଲୋଡ଼ କରିଥିଲୁ, ଯେନ୍ ଭିଡ଼ିଓରେ ଆମେ କହିଥିଲୁ କଲ୍ ସେଣ୍ଟର କଲ୍ କରିକି ଆପଣମାନେ କମ୍ପ୍ଲେନ୍ ଦର୍ଜ କର ବୋଲି। ଆର୍ ଏବେ ବହୁତ ସାରା କମେଣ୍ଟ ବି ଆଉଛେ, ଭାଇ କଲ୍ ସେଣ୍ଟର ଲାଗୁଛେ, କେତେବେଲେ ନାଇଁ ଲାଗ୍ବା। ଆର୍ ଦେଖୁନ୍, କାଲି ବି ଆମେ ଓପନ୍ କରିଥିଲୁ, ଆପ୍ଟା କାମ ନାଇଁ କରୁଥେ। ବର୍ତ୍ତମାନ ଲାଗି ପୋର୍ଟାଲଟା ଏବେ ଓପନ୍ ହେଇଯାଇଛେ। ତ ସେଥିଲାଗି ଆପଣମାନେ ନିଜର ମୋବାଇଲରେ ହିଁ ଆପଣମାନେ ଅନଲାଇନ୍ କମ୍ପ୍ଲେନ୍ ଦର୍ଜ କରିପାରବେ। କୌଣସି CSC centre ପାଖକେ ଯିବାର ନାଇଁ ନା, କୌଣସି ପାଖକେ ଯିବାର ନାଇଁ ନା, ବିନ୍ଦାସ ମୋବାଇଲରେ ଆପଣମାନେ ଆବେଦନ ମାନେ କ୍ଲେମ୍ଟା କରିପାରବେ। ତ ସେଥିଲାଗି ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରି ଦେଖୁନ୍, ତାପରେ ଆପଣମାନେ ଆରାମସେ ବୁଝିପାରବେ, ଜାଣିପାରବେ, ଶିଖିପାରବେ। ଆଉ ଫେସବୁକ୍ରେ ଦେଖୁଛନ୍ ବୋଲେ ଟିକେ ଫଲୋ କରନ୍, ୟୁଟ୍ୟୁବରେ ଦେଖୁଛନ୍ ବୋଲେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ କରିଥନ୍। ସଠିକ୍ ଖବରଟା ଆପଣମାନେ ଆମ ଚ୍ୟାନେଲରେ ଆଗୁଆ ପାଇପାରବେ। ସବୁ ଆପଣଙ୍କ ଚାଷର ଯେକୌଣସି ଭିଡ଼ିଓ ଆସବା, ଆମେ ଆପଣ ଭିଡ଼ିଓ ଆଗୁଆ ଅପଲୋଡ଼ ଦେମୁ, ତାପରେ ଆପଣମାନେ ସବୁ କିଛି ବୁଝିପାରବେ ଆର୍ ନିଜର କାମରେ ଆସବା ଆଜ୍ଞା। କଥା ତ ହେଲା ଆପଣଙ୍କର ମୋବାଇଲର ଯେନ୍ ପ୍ଲେ ଷ୍ଟୋର ଅଛେ ଆଜ୍ଞା, ପ୍ଲେ ଷ୍ଟୋରରେ ଆପଣମାନେ ଲେଖନ୍ ଫସଲ ବୀମା ବୋଲିକରି ଗୋଟେ ଆପ୍ ସର୍ଚ୍ଚ କରନ୍। ସର୍ଚ୍ଚ କରି ସାରିଲା ପରେ ଦେଖନ୍, ଏଇ ଭଳିଆ ଆପ୍ଟା ପଳେଇ ଆସବା। ଅଲଗା କୌଣସି ଆପ୍ ଲୋଡ୍ ନାଇଁ କରବେ। କ୍ରପ୍ ଇନ୍ସୁରାନ୍ସ ଆପ୍ ଯେନ୍ଟା କି ଆପଣ ସର୍ଚ୍ଚ କରବେ, ଫସଲ ବୀମା ଆପ୍ ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ପଳେଇ ଆସବା। ଆସଲା ପରେ ଆପଣ କାଣା କରବେ ଦେଖନ୍, ମୁଇଁ ଆପଣଙ୍କୁ କହି ଦଉଛେଁ ଧୀରା କରି। ବହୁତ ସହଜ ଆଜ୍ଞା, ଅତି ସହଜ ହିସାବରେ ଆପଣମାନେ କରିପାରବେ। କୌଣସି ପଇସା ଆପଣକେ ଦେବାର ନାଇଁ ପଡ଼େ, ଫ୍ରି ଅଫ୍ କଷ୍ଟରେ ହେବା। ତ ଇନେ କାଁ କରିବେ, ଆପଣଙ୍କର ମୋବାଇଲର ଏଇ ଭଳିଆ ଆପ୍ଟା ଓପନ୍ ହେବା। ଓପନ୍ ହେଇ ସାରିଲା ପରେ ଇନେ କାଁ କରବେ ଦେଖନ୍, ଲଗ୍ଇନ୍ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଟିକେ ଧ୍ୟାନ ଦେଇକରି ଦେଖନ୍ ପ୍ରଭୁ ଆପଣଙ୍କର ଲାଗି। ତାପରେ ଆଜ୍ଞା ଦେଖନ୍, ଇନେ ଆପଣଙ୍କର ମୋବାଇଲ ନମ୍ବରଟା ଏଇ ଜାଗାରେ ଦେବେ। ମୋବାଇଲ ନମ୍ବର ଦେଲା ପରେ ଦେଖନ୍ ଆପଣ କାଁ କରବେ, ମୁଇଁ ଆପଣଙ୍କ ସାମ୍ନାରେ ମୋବାଇଲ ନମ୍ବରଟା ଦେଇ ଦଉଛେଁ, ଆପଣ ଜାଣବା ଲାଗି ସୁବିଧା ହେବା। ଦେଖନ୍, ଆପଣଙ୍କ ସାମ୍ନାରେ ମୋବାଇଲ ନମ୍ବର ଦେଲି। ମୋବାଇଲ ନମ୍ବର ଦେଲା ପରେ ଆଜ୍ଞା କାଁ କରବେ, ସିମ୍ପଲ୍ ଅଛେ, ବହୁତ କଷ୍ଟ ନାଇଁ ନା। ଲଗ୍ଇନ୍ ଅପସନ୍ରେ ଲଗ୍ଇନ୍ ୱିଥ୍ OTP ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଅଛେ ପ୍ରଧାନମନ୍ତ୍ରୀ ଫସଲ ବୀମା କଲା ବେଲେ, ସେ ନମ୍ବରରେ ଗୋଟେ OTP ଯିବା, ସେ OTPଟା ଆପଣମାନେ ଏନେ ଭରିଦେବେ। ଭରି ଦେଇ ସାରିଲା ପରେ ଦେଖନ୍, ମୁଇଁ ଆପଣଙ୍କ ସାମ୍ନାରେ କରିଦିଅନ୍ 3789। ଦେଖନ୍, ହେଇ ସାରିଲା ପରେ ତଲେ ଗୋଟେ ଅଛେ ଭେରିଫାଇ, ଭେରିଫାଇ ଅପସନ୍ରେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ ଦେଖନ୍, ଇନେ ଯେନ୍ଟା କି ଗୋଟେ ଆସବା ଅପସନ୍ କ୍ରପ୍ ଲସ୍ ଆଜ୍ଞା, ମନେ ରଖନ୍, କ୍ରପ୍ ଲସ୍ ବୋଲି ଗୋଟେ ଅଛେ ଅପସନ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଆପଣଙ୍କର ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ଆପଣ କାଣା କରବେ ଦେଖନ୍, ଲସ୍ ଅପସନ୍ରେ ସିଲେକ୍ଟ କଲା ପରେ ଆପଣ ପହଲା ଇନେ ଯେନ୍ଟା କି ଆପଣଙ୍କର ଓଡ଼ିଶାଟା ଦେବେ। ଇନେ ବହୁତ ପ୍ରକାର ଷ୍ଟେଟ୍ ଆସବା, ତ ଆପଣ କାଁ କରବେ, ଇନେ ଦେଖନ୍, ଆପଣ ଓଡ଼ିଶା ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଏବେ ଯେହେତୁ ଆଗରୁ ଆମେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କେନ୍ ସିଜନ୍ ଲାଗି କରିଥିଲୁ ନା ଖରିଫ ସିଜନ୍ ଲାଗି କରିଥିଲୁ, ତେଣୁକରି ଆମକେ ଖରିଫ ସିଜନଟା ସିଲେକ୍ଟ କରା ପଡ଼ବା। ତାପରେ ଆଜ୍ଞା ଦେଖନ୍, ପ୍ରଧାନମନ୍ତ୍ରୀ ଫସଲ ବୀମା ଯେନ୍ଟା ଆମେ କରିଥିଲୁ, ପ୍ରଧାନମନ୍ତ୍ରୀ ଫସଲ ବୀମା, ତେଣୁକରି ପ୍ରଧାନମନ୍ତ୍ରୀ PMFBYରେ ସିଲେକ୍ଟ କରବେ। ତାପରେ ଆପଣଙ୍କର 2024 ଆପଣମାନେ ସିଲେକ୍ଟ କରବେ ଆଜ୍ଞା। ମନେ ରଖନ୍, ଆପଣ ଯେନ୍ ବର୍ଷର ଇନ୍ସୁରାନ୍ସ କରିଛନ୍, ସେଟା ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରିଲା ପରେ ଦେନ୍ ତଲକେ ଟିକେ ପଳେଇ ଆସବେ, ପ୍ରୋସିଡ୍ ଅପସନ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଟିକେ ଧ୍ୟାନ ଦେଇକରି ଦେଖୁଥନ୍, ବିନ୍ଦାସ କରିପାରବେ। ତାପରେ ଇନେ ଯେନ୍ଟା କି ନ୍ୟୁ କ୍ରପ୍ ଲସ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ତଲେ ଗୋଟେ ଦେଖନ୍, ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଦେଖନ୍, ଇନେ ଯେନ୍ଟା କି ଆପଣ ଯେନ୍ ପଲିସି କରିଛନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର, ସେ ପଲିସି ନମ୍ବରଟା ଇ ଜାଗାରେ ଆପଣ ସ୍କ୍ରିନ୍ର ସାମ୍ନାରେ ଦେଖେଇ ଦେବା ଆଜ୍ଞା। ଯେନ୍ଟା କି ଆପଣମାନେ କେତେ ତାରିଖ ଦିନେ ପଲିସି କରିଛନ୍, କେତେ ଟଙ୍କା ପ୍ରିମିୟମ୍ ବହନ କରିଛନ୍, ସମ୍ପୂର୍ଣ୍ଣ ଡିଟେଲ୍ ଗୁଟେ ଗୁଟେ କରି ଜାଗାରେ ଆପଣଙ୍କର ସବୁ ଶୋ ହେଇଯିବା। ଶୋ ହେଇ ସାରିଲା ପରେ ଆପଣ କାଁ କରବେ, ଇ ଜାଗାରେ ଆପଣ ହାତକେ ଟିକେ ଠଟେଇ ଦେବେ। ଠଟେଇ ଦେଇ ସାରିଲା ପରେ ଦେଖନ୍, ଯେନ୍ଟା କି ଆପଣଙ୍କର ମୋବାଇଲ ନମ୍ବର, ପଲିସି ନମ୍ବର, car ନାଁରେ ପଲିସି ଅଛେ, କେନ୍ କେନ୍ଟା କରିଛନ୍, ସବୁ ଡିଟେଲ୍ ଇନେ ଦେଖାବା। ତାପରେ କାଁ କରବେ, ଇନେ ଯେନ୍ଟା କି ଆପଣଙ୍କର ଏଇ ଯେନ୍ ଟିକ୍ ଚିହ୍ନା ଗୋଟେ ରହୁଛେ, ଗୋଲ ଚିହ୍ନା, ରାଉଣ୍ଡ ଚିହ୍ନା ରହୁଛେ, ଇନେ ଆପଣ ସିଲେକ୍ଟ କରବେ। କିନ୍ତୁ ମନେ ରଖନ୍, ଆପଣ ଯେତ୍କି ପ୍ଲଟ୍ ଦେଖଉଥିବା, ସବୁ ପ୍ଲଟ୍ରେ ଗୋଟେ ଗୋଟେ ଥର ଟିକ୍ ଚିହ୍ନା ମାରିକରି ଆପଣଙ୍କର କ୍ରପ୍ କମ୍ପ୍ଲେନ୍ ଦର୍ଜ କରା ପଡ଼ବା। ଚାଲନ୍, ମୁଇଁ ଆପଣଙ୍କ ସାମନାରେ ଗୋଟେ ଡେମୋ ହିସାବରେ ଗୋଟେ କରିଦଉଛେଁ, ଯେନ୍ଟା କି ଆପଣ ଜାଣବା ଲାଗି ସୁବିଧା ହେବା। ଦେଖନ୍, ହିସାବେ ସିଲେକ୍ଟ କଲି। ସିଲେକ୍ଟ କଲା ପରେ ଆପଣଙ୍କର ଇ ଭଳିଆ ଚିହ୍ନା ରହିଯିବା ଆଜ୍ଞା, ନୀଲି କଲର, ଲାଲ କଲର ଚିହ୍ନା ଆସବା, ବାଇଗଣୀ କଲର, ଅରେଞ୍ଜ କଲର। ତାପରେ ପ୍ରୋସିଡ୍ ଅପସନ୍ରେ ସିଲେକ୍ଟ କରବେ। ପ୍ରୋସିଡ୍ ଅପସନ୍ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ ଲୋକେସନ୍ ୟୁଜ୍ ମାଗବା। ତାପରେ ପହଲା ଲେବୁଲରେ ଆପଣମାନେ କାଁ କରବେ, ଦେଖନ୍, ଲୋକେସନଟା ଦେଇଦେବେ। ତାପରେ ଲେବୁଲ 1, ଲେବୁଲ 1ରେ କାଁ କରବେ ନା ଇନେ ଲସ୍ ଏଟ୍ ମଲ୍ଟିପଲ୍ ଫାର୍ମର, ଯେନ୍ଟା କି ଆମର ଓଡ଼ିଶା ସାରା ସବୁଆଡ଼େ ହେଇଛେ, ତେଣୁକରି ଆମକେ 2 ନମ୍ବର ଅପସନ୍ରେ ଆମେ ସିଲେକ୍ଟ କର୍ମା। ସିଲେକ୍ଟ କରି ସାରିଲା ପରେ ଦେଖନ୍, ଲସ୍ ଏଟ୍ ମଲ୍ଟିପଲ୍ ଫାର୍ମର୍‌ରେ ସିଲେକ୍ଟ କରବେ। ତାପରେ 2 ନମ୍ବର ଦେଇଛେ କ୍ରପ୍ ଷ୍ଟେଜ୍ ଆଜ୍ଞା। ଇନେ କାଣା ଆପଣକେ ଦୁଇ ପ୍ରକାର ଅପସନ୍ ରହେବା। ପହେଲା ଅପସନ୍ ଦେଖନ୍, ମୁଇଁ ଆପଣଙ୍କୁ କହିଦଉଛେଁ, ଗୁଟେ ପ୍ରକାର ଆପଣଙ୍କର ଅପସନ୍ ରହୁଛେ ଷ୍ଟାଣ୍ଡିଂ କ୍ରପ୍ ଆର୍ ହାରଭେଷ୍ଟ କ୍ରପ୍। ମାନେ ଷ୍ଟାଣ୍ଡିଂ କ୍ରପ୍ ଅର୍ଥ ହଉଛେ ଯେତେବେଲେ ଆପଣ ଧାନଟା ଠିଆ ହେଇକରି ବର୍ଷା, ମାନେ ଆପଣଙ୍କର ଜମିରେ ଧାନ ଗଛଟା ଠିଆ ହେଇଛେ ଆର୍ ସେ ଟାଇମ୍‌ରେ ଯଦି ଖରାପ ହେଇଛେ ବୋଲେ ଷ୍ଟାଣ୍ଡିଂ କ୍ରପ୍ ମାରବେ। ଯଦି ଆପଣମାନେ ଧାନ ଧୁନି କାଟି ସାରଲେ ନା, ଆର୍ ଘରକେ ଆନଲା ଟାଇମ୍‌ରେ ଯଦି ଖରାପ ହେଇଛେ କିମ୍ବା ଧାନ କାଟିକରି ଯଦି ଡୁଲିରେ ପଡ଼ିଛେ, ମାନେ ଆପଣଙ୍କର ଜମିରେ ପଡ଼ିଛେ ବୋଲେ ହାରଭେଷ୍ଟ କରବେ, ହାରଭେଷ୍ଟ ସିଲେକ୍ଟ କରବେ, ଯେହେତୁ ଆପଣ ଯେନ୍ତା ଥିବା ସେ ହିସାବ କରବେ। ତାପରେ ଇଭେଣ୍ଟ ଡିଟେଲ୍, ଇଭେଣ୍ଟ ଡିଟେଲ୍‌ରେ କାଣା ଦେବେ ଆପଣକେ? ଆପଣ କାଁ କରବେ, ଅନସିଜନାଲ କ୍ରପ୍ ଦେବେ ଆଜ୍ଞା। ମନେ ରଖନ୍, ମୁଇଁ ଆପଣଙ୍କ ସାମନାରେ କରିଦଉଛେଁ, ଯେନ୍ଟା କେନ୍ ହିସାବେ ଆପଣଙ୍କର ବର୍ଷା ହେଲା ନା ଅଦିନିଆ ବର୍ଷା ହେଇଛେ। ଅଦିନିଆଟା କେନ୍ଟା ରହେବା ନା ଆପଣଙ୍କର ଦେଖନ୍, ଅଦିନିଆ ବର୍ଷା ଇନେ ଆପଣକେ ସିଲେକ୍ଟ କରବେ। ଅଦିନିଆ ବର୍ଷା ଯେନ୍ଟାକି ଆମର 3 ନମ୍ବର ଅପସନ୍ ହଉଛେ, ଇ ରେନ୍‌ରେ ସିଲେକ୍ଟ କରବେ। ତାପରେ ଇନେ ଯେନ୍ଟା ଡେଟ୍, କେତେ ତାରିଖ ଦିନେ ବର୍ଷା ହେଇଛେ ନା ଆମର ଗଲା 20 ତାରିଖରୁ 23 ତାରିଖ ଭିତରେ ଆପଣଙ୍କର ଯେନ୍ ବର୍ଷା ହେଇଛେ, ତ ଆପଣ 20 ତାରିଖ ବି ଦେଇପାରବେ, କିମ୍ବା ଆପଣ ଯେତେ ତାରିଖ ବର୍ଷା ହେଇଥିଲା ସେ ହିସାବେ ଦେବେ। ଆପଣମାନେ ସ୍କ୍ରିନସଟ୍ ନେଇଯାନ୍, ଆପଣଙ୍କର ସୁବିଧା ହେବା। ତାପରେ ଆଜ୍ଞା ଦେଖନ୍, ଟାଇମ୍ କେତେ ବଜାନୁ ବର୍ଷାଟା ଆରମ୍ଭ ହେଇଛେ ନା ରାତିର୍ 9ଟା ବଜାନୁ ହିଁ ଆମର ଇନେ, ରାତିର୍ 9 PMରେ ହିଁ ବର୍ଷାଟା ଆରମ୍ଭ ହେଲା। ତ 9 PMରେ ହିଁ ଆମେ ସିଲେକ୍ଟ କର୍ମା। 9 PM, ଇଟାକେ ଆମେ 0 କର୍ମା। ହଁ, 0, ହଁ, 9 PM। 9 PM ହେଲା, ଓକେ କରିଦେବେ। ଓକେ କରିସାରିଲା ପରେ ଦେଖନ୍, ଇନେ କ୍ରପ୍ ଲସ୍, ଆପଣଙ୍କର ଜମିରେ କେତେ ପରସେଣ୍ଟ ଆପଣଙ୍କର ଚାଷଟା କ୍ଷତି ହେଇଛେ, ତ ସେ ଚାଷର କ୍ଷତି ଲେଖବେ। ଯଦି ଆପଣଙ୍କର 10% କ୍ଷତି ହେଇଛେ, 10 ଲେଖବେ। ଏବେ ଯେନ୍ଟାକି 100% ଯଦି କ୍ଷତି ହେଇଛେ, 100% ଆପଣମାନେ ସିଲେକ୍ଟ କରବେ। ତାପରେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଏଡ୍ ଇମେଜ୍, ଏଡ୍ ଇମେଜ୍‌ର ଅର୍ଥ କାଣା ନା ଆପଣ ଯେନ୍ ଜମି, ଆପଣଙ୍କର ଜମିକେ ଯାଇକରି ଇ କାମଟା କରା ପଡ଼ବା, ସେ ଜମିକେ ଯିବେ ଆର୍ ଫଟୋ ଘିଚିକରି ଇନେ ଅପଲୋଡ଼ କରିଦେବେ। ଯେନ୍ଟା ଆପଣଙ୍କର ଚାଷଟା କ୍ଷତି ହେଇଛେ, ସେ ଫଟୋଟା ଇନେ ଏଡ୍ କରିଦେବେ। ଏଡ୍ କରିଦେଇ ସାରିଲା ପରେ କମେଣ୍ଟରେ କାଣା ଲେଖବେ? କମେଣ୍ଟରେ କ୍ରପ୍ ଲସ୍ ଲେଖିଦେଲେ ବି ହେଇଯିବା, ନହେଲେ ଆପଣ thank you for ଲେଖବେ, ରିପୋର୍ଟ ବୋଇଲେ ବି ଲେଖିଦେଲେ ବି ହେବା, କିଛି ଅସୁବିଧା ନାଇଁ ହୁଏ। ନହେଲେ ଆପଣ କ୍ରପ୍ ଲସ୍ ଲେଖିଦେଲେ ବି, ତାପରେ ସବମିଟ୍ ଅପସନ୍‌ରେ ସବମିଟ୍ କରିଦେବେ ଆଜ୍ଞା। ତ ଏଇ ହିସାବେ ନିଜେ ନିଜେ ଆରାମସେ କମ୍ପ୍ଲେନ୍ ଦର୍ଜ କରନ୍। ଆପଣ ରାତିର୍ 12ଟା ପତେ ଆପଣଙ୍କ ପାଖେ ଟାଇମ୍ ଅଛେ। ଆଜି ହଉଛେ ତାର ଲାଷ୍ଟ ଡେଟ୍ ଏ, ଆର୍ ଆଜି ଏକା ଆପଣମାନେ କରବା ନିହାତି ଦରକାର। ଯେତେବେଲେ ଇ ବର୍ଷ ବୋଇଲେ ଯେକୌଣସି ବର୍ଷ ବି ଆପଣଙ୍କର ଫସଲ ଯେତେବେଲେ କ୍ଷତି ହଉଛେ, କ୍ଷତି ହେଇକରି 72 ଘଣ୍ଟା ଭିତରେ ନିହାତି କମ୍ପ୍ଲେନ୍ ଦର୍ଜ କରିବା କଥା ବୀମା ଇନ୍ସୁରାନ୍ସ କମ୍ପାନୀକେ। ଆର୍ ଇ ବୋଲେ ଯଦି କମ୍ପ୍ଲେନ୍ ଦଉଛନ୍ ବୋଲେ ସରକାର କହୁଛନ୍ ଯେ ଆମେ DBT ମାଧ୍ୟମରେ ପଇସା ଆପଣକେ ପ୍ରଦାନ କରୁଁ ବୋଲିକରି। ତ ନିହାତି ଇ କାମଟେ କରବା କଥା। ଯେହେତୁ ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍, ଯଦି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଯଦି ଆପଣମାନେ ନାଇଁ କରବା ବୋଲେ ଆପଣ VAWକେ କହିପାରବେ, ନାଇଁ ହେଲେ ଆପଣଙ୍କର କୃଷକ ସାଥୀ ଆଜ୍ଞା ଅଛନ୍, ଦୁଇଟା ଆଜ୍ଞା ଭିତରୁ ଯେକୌଣସି ଆଜ୍ଞା ଭେଟି ଦିଅନ୍, ସେମାନକେ କହନ୍, ଆପଣଙ୍କର ଜମିକେ ଯିବେ, ଫଟୋ ଘିଚବେ, ଆପଣଙ୍କର କେତେ ଏରିଆନୁ ଖରାପ ହେଇଛେ, କେତେ ପରସେଣ୍ଟ କାଣା ହେଇଛେ, ସମ୍ପୂର୍ଣ୍ଣ ସେମାନେ ଚେକ୍ କରବେ, ଆର୍ ସେ ବୀମା ଇନ୍ସୁରାନ୍ସ କମ୍ପାନୀକେ ପଠେଇ ପାରବେ, ସରି, ଆମର ଓଡ଼ିଶା ଗଭର୍ଣ୍ଣମେଣ୍ଟକେ ପଠାବେ। ପଠାଲା ପରେ ଆପଣଙ୍କର ସବୁ ପଇସାଟା ଆପଣ ଯେତ୍କି ଗଭର୍ଣ୍ଣମେଣ୍ଟ ଦେବା କଥା, କେତେ ଦିନକେ ଦେବେ, କାଣା କରବେ, ସେଟା ଭଗବାନ ଉପରେ ରହିଲା, ଭଗବାନ ଜାନେ ସେ କଥା। ତ ସେ ହିସାବେ ଆପଣମାନଙ୍କର କାମ ହେଲା, ଇ ଯେନ୍ ଯେହେତୁ ଆପଣଙ୍କର ଚାଷଟା କ୍ଷତି ହେଇଛେ ବୋଲେ ନିହାତି ସରକାରକେ ଆମେ ଏନ୍ତା ଅନଲାଇନ୍ ପ୍ରୋସେସ୍‌ରେ କମ୍ପ୍ଲେନ୍ କରିପାରବେ। ତ ଆଶା କରୁଛେଁ ଆପଣମାନେ ନିହାତି ବୁଝି ସାରିଥିବେ। ଆଉ ପହଲା କରି ଯଦି ଦେଖୁଛନ୍, ନିହାତି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥନ୍। ଆଗାମୀ ଦିନରେ ଯେକୌଣସି ଭିଡ଼ିଓ ବି ଆପଣମାନେ ସଠିକ୍ ଖବରଟା ଆପଣମାନେ ଆମ ଚ୍ୟାନେଲ୍‌ରେ ଦେଖବାର୍ ଲାଗି ପାଇପାରବେ।